ଜୟ ମା ଘଟନବୁଢ଼ୀ, ଉଲ୍ଟିଆ ପୁଲ୍ଟିଆ ମିନି ବ୍ଲଗ। ଆଜି ଇଟା ଆମେ ଠେକି ପୁଡ଼ା କରୁଛୁଁ ମାଂସ। ଇଟା ପହଲା ମାଂସ ଆନି ପକାନୁ, ଇଟା ଖଲି ଦି ରୁଖି ଦେଉଛୁଁ। ତାର୍ ସାଙ୍ଗେ ସାଙ୍ଗେ ଆମେ ତେଲ୍ ଦେଇ ଦେଉଛୁଁ ଇଟା। ତେଲ୍ ଦେଇ ସାରଲା ପରେ ଇଟା ଆମେ ହଲ୍ଦି ଦେଇ ଦେଉଛୁଁ। ହଲ୍ଦି ଦେଇ ସାରଲା ପରେ ଇଟା ଫିର୍ ଆମେ ନୁନ୍ ଦେଇ ଦେଉଛୁଁ ଇଟା। ନୁନ୍ ଦେଇ ସାରଲା ପରେ ଇଟା ଆମେ ସେ ଲେସୁନ୍କେ ଦେଇ ଦେଉଛୁଁ। ଲେସୁନ୍ ଦେଇ ସାରଲା ପରେ ଇଟା ମିର୍ଚା ଦେଇ ଦେଉଛୁଁ। ଯେହେତୁ ଛୁଆମାନେ ଖାଇବେ, ହେଥିର୍ ଲାଗି ମିର୍ଚା କମ୍ ଦେଉଛୁଁ। ଇଟା ବାଟଲା ମସଲା ବି ଦେଇ ଦେଉଛୁଁ। ଦେଇ ସାରଲା ପରେ ଇଟା ଆମେ ସବୁକେ ଇଟା ମିଲେଇ ଦେଉଛୁଁ ଭଲ୍ କରି, ତେଲ୍, ହଲ୍ଦି, ନୁନ୍କେ ମିଶିଯିବା ବୋଲିକରି। ତାପରେ ମିଲେଇ ସାରଲା ପରେ ଇଟା ଠେକି ଦି ଭରି ଦେଉଛୁଁ। ତଲେ ଟିକେ ତେଲ୍ ଦେଇ ଦେସୁଁ। ଇଟା ଭରି ଦେଉଛୁଁ। ଭରି ଭୁରା ସାରଲା ପରେ ଇଟା ଆମେ ଖାପନି ଲଗେଇ ଦେଉଛୁଁ ଯେନ୍ଟା। ଦେଖୁନ୍, ଇଟା ଖାପନି ଲଗେଇଦେନୁ। ଇଟା ଅଟା ଇଟା ଆନି ପକାସୁଁ ଦେବାର୍ ଲାଗି। ପୁରା ଗୋଲ୍ କରି ଦେଉଛୁଁ ଅଟାକେ। ଇଟା ଭାଁରେ ଦେଇ ଦେଉଛୁଁ, ଯେନ୍ଟା ଗ୍ୟାସ୍ ନି ଯିବା। ଆର୍ ସବୁଆଡ଼େ ଇଟା ଚୁଟି ଦଉଛୁଁ। ଚୁଟି ଦେଇ ସାରଲା ପରେ ଇଟା ଫେର୍ ଜୁଏ ଜାଲିଥିସୁଁ, ସେ ଜୁଏ ଥି ଇଟା ବସେଇ ଦଉଛୁଁ ଆମେ। ତାର୍ ଭାଁରେ ଝାଁଟି କୁଇଟି ଦେଇ ଦଉଛୁଁ ଇଟା। ତାରପରେ ଜାଲି ଦଉଛୁଁ ଇଟା ଜୁଏ। ନିହାତି 45 ମିନିଟ୍ ଦରକାର ମାଂସ ହେବାର୍ ଲାଗି। ହେଇ ସାରଲା ପରେ ଇଟା ଆମେ ଓହ୍ଲେଇ ଆନୁଛୁଁ। ଓହ୍ଲେଇ ଆନଲା ପରେ ଦେଖ, ମାଂସ କେନ୍ତା ଜିଛି। ଇଟା ଆମେ ଥାଲି ଥି ଆନିକରି ରୁଖୁଛୁଁ ଇଟା ମାଂସକେ ଇଟା। ଇଟା ରୁଖି ରୁଖା ସାରଲୁ ନ। ଠେକି ପୁଡ଼ା ମାଂସ ତ ଏକ ନମ୍ବର ହେଇଛେ, ବାକି ଡାଟା ପ୍ୟାକ୍ ନାଇନ, ଯେହେତୁ ରିଚାର୍ଜ ନି କରିନ। ଦେଖୁନ୍ କେନ୍ତା ହେଇଛେ ଯେ, ଲାହା ଥିପି ଯିବା। ସେନୁ ଇଟା ମୋର୍ ପୁତ୍ରା ଆଉ ମୋର୍ ପିଲା ଇଟା ଟେଷ୍ଟ କରୁଛନ୍ ମାଂସକେ। ଯଦି ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟେ କରିଦେବେ, ଇନଷ୍ଟାଗ୍ରାମ ଦେଖୁଛନ୍ ଫଲୋ ଟେ କରିଦେବେ, ଆଉ ୟୁଟ୍ୟୁବ୍ ଚ୍ୟାନେଲ୍ ଦେଖୁଛନ୍ ବୋଇଲେ ସବସ୍କ୍ରାଇବ୍ କରିଦେବେ। ତମର୍ ଆଡ଼େ ଠେକି ପୁଡ଼ା ଖାଇଲନ କାଏଁ ଯେ, କମେଣ୍ଟରେ କହେବେ।